ସିନ୍ଦେର, ସରି, ସିନ୍ଦେର, ସିନ୍ଦେର। ସୋ ବ୍ୟୁଟିଫୁଲ, ଏନ୍ଜୟ କରବାର। ଗାଧମା କେ? ଗାଧମା, ଗାଧି କିନା ତ ଯିମା, ସିଓର ହେଲା, why not? ଦେଖୁନ୍, ଏଟା ସିନ୍ଦେର ୱାଟରଫଲ୍। ବର୍ତ୍ତମାନ ଆମେ ଛାଡ଼ମା ହେଲା, ଦେଖି ପାରୁଥିବେ। ପୁରା ଏରିଆ ଆପଣମାନକେ ପୁରା ଦେଖଉଛେଁ ମୁଇଁ, ଏଟା ଦେଖୁନ୍। ସିନ୍ଦେର ଯିବାର ଅଛେ। ତ ମୁଇଁ ଭୋଜରା ଦାସ ଆପଣମାନକେ ସ୍ୱାଗତ କରୁଛେଁ ମୋର ଗୋଟେ ନୂଆ ବ୍ଲଗ୍‌ରେ। ତ ଆମେ ଗୋଟେ ଗାଁରେ ଆଇଥିନୁ, ଭାଇକେ ପଚାରନୁ, ଭାଇ ଆଡ୍ରେସ୍ ଦେଲେ। ତ ଭାଇ, ସିନ୍ଦେର ଯିବାର ଲାଗି ଇନୁ କେତେ ଦୂର ହବା? ଭାଇ, ମୁଇଁ ତ ରାମପୁରରେ। ହଁ। ସିନ୍ଦେର ତ ଜାଣିଥିବ ନା? ହଁ, ସିନ୍ଦେର ମୁଇଁ ଜାଣିଛେ। ହଁ। ଯେ ଇନୁ ବେଶୀ ନାଇଁ, ଇନୁ ଗୋଟେ ବେଶୀ ନା, 3 କିଲୋମିଟର ଅଧିକ, ଅଧିକ ନାଇଁ ହୋ, 3 କିଲୋମିଟରରୁ ଯାଉ ଭାଇ ଆମକେ ଆଡ୍ରେସ୍ ଦେଲେ, thank you. ତ ବଡ଼ ଇନୁ ପାଖେ ହେବା ନା? ହଁ? 2-3 କିଲୋମିଟର ହେବା ନାକି? ତ ବଡ଼ମା ବି କହିଲେ, ବାକି ଆପଣମାନେ ଦେଖିପାରୁଥିବେ, ଇଟା ହେଲା ଆମର କଳାହାଣ୍ଡିର ଗୌରବ ଆଉ ଗର୍ବ। ଦେଖ, ଆମେ ଏନ୍ତା ଏରିଆ ମନ୍ଥି ରହିଛୁ, କାଏଁ ଯେ ଆପଣମାନେ ଜାଣିଥିବେ ଆମେ ଗରିବ ଦୁଃଖୀ ଲୋକ। ବାକି ଆମର ନ ଏତେ ନ୍ୟାଚୁରାଲ ବ୍ୟୁଟି ଆଭେଲେବଲ୍ ଅଛି, ଆପଣ ଅନବିଲିଭେବଲ୍ ଏରିଆ, ତ ଆପଣ ବିଶ୍ୱାସ ବି ନାଇଁ କରିପାରନ୍। ଦେଖନ୍, ଇଟା ହେଲା ଆମର ଯେନ୍ଟା କି ମାନେ ଚାଲସି ଆମର ନ୍ୟାଚୁରାଲ ବ୍ୟୁଟି, ବ୍ୟୁଟିକେ ନେଇକିନା ଆରମ୍ଭ ହେସି। ଆଉ ଯେନ୍ଟା କି ଆମର କଳାହାଣ୍ଡିର ମାନେ ଥୁଆମୁଲ ରାମପୁର ଗୁଟେ ଏନ୍ତା ଜାଗା ଏ, ଆପଣ ବିଲିଭ୍ ବି ନାଇଁ କରିପାରନ୍, ଯେନ୍ଟା କି ହର୍ ଜିନିଷ୍ ଆଭେଲେବଲ୍ ଆଉ ନ୍ୟାଚୁରାଲ ବ୍ୟୁଟି ଆଭେଲେବଲ୍। ଦେଖିପାରୁଥିବେ, ଇଟା ଘର, ଏନ୍ତା ଘର ମନ୍ଥି ଆମେ ପରିବେଶରେ ଏକା ରହେସୁଁ, ଇ ପରିବେଶ ଏ। ତ ମୁଇଁ ଆପଣଙ୍କୁ ପୁରା ଏରିଆ ଦେଖାବି, ଏତେ ସୁନ୍ଦର ଆଉ ଏତେ ବଢ଼ିଆ। ଦେଖନ୍, କେତେ ସୁନ୍ଦର ଘର ମାନେ ହେଇଛେ, ଦେଖନ୍। କେତେ ସୁନ୍ଦର ଘର ମାନେ ହେଇଛେ, ଘର ମାନେ ଦେଖିପାରୁଥିବେ। ଏତେ ସୁନ୍ଦର ଘର ମାନେ ଆପଣ କେନ ନାଇଁ ପାଇପାରନ୍, ଯେନ୍ଟା କି କଳାହାଣ୍ଡିରେ ଆପଣ ଆଭେଲେବଲ୍ ପାଇପାରବେ। ତ ମୁଇଁ ଆପଣଙ୍କୁ ଫେର୍ ଦେଖଉଛେଁ, ଦେଖନ୍, ଟିକେ ଦେଖିଦିଅନ୍। ତ ଫ୍ରେଣ୍ଡ, ଦେଖିପାରୁଥିବେ, ବଉକେ ପଚରାନୁ, ସିନ୍ଦେର ଆଗେ ଅଛି ନା? ହଁ। ତ ଝରଣା ଦେଇକିନା ଆମକେ ଯିବାକେ ପଡ଼ବା, ବେଲେ ଇ ରାସ୍ତା ଦେଇକିନା ଯିବାକେ ପଡ଼ବା। ତ ବବାକେ ଆମେ ପଚରାନୁ ଫ୍ରେଣ୍ଡ, ଦେଖିପାରୁଥିବେ, ଆମେ ଯେନ୍ତା ସିନ୍ଦେର ଯିମା, ସିନ୍ଦେର ଝରଣା ପୁରା ଆଭେଲେବଲ୍ ଆପଣମାନକେ ଦେଖାବି। ଏଟା ଏକା ତାର ସିନ୍ ଦେଖିପାରୁଥିବେ, ଇ ରାସ୍ତା ଦେଇକିନା ଆମକେ ଯିବାକେ ପଡ଼ବା, ଭଞ୍ଜା ବଢୁଛନ୍। ହଁ। ତ ଇ ରାସ୍ତା ଦେଇକିନା ଆମେ ଆଗକେ ବଢ଼ି ପାରମା ତ? ହଁ। ତ ଫ୍ରେଣ୍ଡ, ଚାଲନ୍ ଆଗେ ଦେଖାମା, ଇ ରାସ୍ତା ଦେଇକିନା ଆମକେ ବଢ଼ବାକେ ପଡ଼ବା ଆଗେ, ହେଲା। ତ ଆଗେ ବଢ଼ିକିନା ଆମକେ କିନ୍ଦ୍ରିକିନା ଯିବାକେ ପଡ଼ବା, ଆପଣ ଦେଖିପାରୁଥିବେ, କିନ୍ଦ୍ରିକିନା ଆମକେ ପାହାଡ଼ ପାଖେ ଯିବାକେ ପଡ଼ବା। ଓକେ ଫ୍ରେଣ୍ଡସ୍, ମୁଇଁ ଏନେ ଗଲା ପରେ ଆପଣଙ୍କୁ ପୁରା ଏରିଆ ଦେଖଉଛେଁ, ହେଲା। ତ ଫ୍ରେଣ୍ଡ, ଦେଖିପାରୁଥିବେ, ଇ ଏରିଆ ଦେଇକିନା ଆମକେ ଯିବାକେ ପଡ଼ୁଛେ, ଗୋଟେ ଗାଁଟେ ଅଛେ। ତ ଦେଖନ୍, ଇ ଗାଁ ଆମକେ ପାର ହେଲା ପରେ ଆମକେ ପାହାଡ଼ ଦେଇକିନା ଯିବାକେ ପଡ଼ବା, ଆପଣ ଦେଖିପାରୁଥିବେ। ଏ ପାହାଡ଼ ଦେଇକିନା ଆମକେ ଯିବାକେ ପଡ଼ବା ଆମେ। ତ ଫ୍ରେଣ୍ଡସ୍, ଆମେ ସିନ୍ଦେର ଯିବା କଥା, ବାକି ତ ଆଡ୍ରେସ୍ ଜାନି ନି ପାରନୁ, ଦାଦାକେ ପଚରାମା ଟିକେ। ଦାଦା, ଆଡ୍ରେସ୍ ଆମେ କେନ୍ ଆଡ଼େ ଯିମୁ ସିନ୍ଦେର ଯିବା ଲାଗି? ଆଜ୍ଞା, ଏଠୁ ଗଲା ପରେ ଆମର ଇ ଏରିଆ ଏଇଟା ଦେଖିପାରୁଥିବେ। ହଁ। ଏନ୍ତା ଦେଖିପାରୁଥିବେ, ଏଟା ପାହାଡ଼ ଅଛି, ଲାଗିছে ନ୍ୟାଚୁରାଲ ବ୍ୟୁଟି ଯେନ୍ କଳାହାଣ୍ଡିର। ହଁ। ତ ଆମେ କେନ୍ ଏରିଆ ଦେଇକିନା ଯିମୁ ଇଆଡ଼େ ଗଲେ? ଇଆଡ଼େ ଗଲା ଶୁଣନ୍ ସାର୍, ଆମର ଆଗେ ଗଲା ପରେ ଦୁଇଟା ଛକ ଆସବା, ଗୋଟେ ସିଧା ଆସବା, ଆଉ ଗୋଟେ ଟିକେ ରାଇଟ୍, ଦୁଇଟା ବି ଏନ୍ତା ଅଛେ, ବୁଝିଲେ କି ନାଇଁ? ତ ଆମେ ଇଆଡ଼େ ଆଗେ ଗନୁ ବୋଇଲେ ଲେଫ୍ଟ ଯିମୁ କି ରାଇଟ୍ ଯିମୁ? ରାଇଟ୍ ଯିବେ। ରାଇଟ୍ ଯିମୁ ନା? ରାଇଟ୍ ଗଲା ପରେ ଆପଣ ସିଧା ସିଧା ସିନ୍ଦେର ପହଞ୍ଚି ଯିମୁ। Thank you. ତ ଫ୍ରେଣ୍ଡସ୍, ଭାଇମାନେ ଆମକେ ଆଡ୍ରେସ୍ ଦେଲେ, ଭଲ୍ ଲାଗଲା, ହେଲା। ଦେଖିପାରବେ, ଜୟ କଳାହାଣ୍ଡି 1230 ହେଲା, ମୋର୍ ଚ୍ୟାନେଲ୍ ହେଲା। ତ ଫ୍ରେଣ୍ଡ, ଦେଖୁଛନ୍ ତ, ଏନ୍ତା ଜାଗା ଦେଇକିନା ଆମକେ ସିନ୍ଦେର ଯିବାକେ ପଡୁଛେ, ପୁରା କଳାହାଣ୍ଡିଟା ଗୌରବ ଆଉ ଗର୍ବ। ଦେଖୁଛନ୍, ଆଗବାର କାଁଟା ଅଛି, ଦେଖୁଛନ୍ ତ, ପୁରା ଜଙ୍ଗଲ। ଏଇ ଜଙ୍ଗଲ ଦେଇକିନା ଆମକେ ଯିବାକେ ପଡବା, ଜଙ୍ଗଲ ଭିତରେ ଭିତରେ ପାର ହେବାକେ ପଡବା। ସିନ୍ଦେର ରାସ୍ତା ଫ୍ରେଣ୍ଡ, ଦେଖିପାରୁଥିବେ, ଏନ୍ତା ଚାଲିଛେ, ଖାଲେ ନାଲେ ହେଇକିନା ଯିବାକେ ପଡୁଛେ ନା, ଏଟା ଜଙ୍ଗଲ ପର୍ବତରେ ଆମକେ ଯିବାକେ ପଡବା। ବୁଆ ଦେଖୁଛନ୍ ତ, ଏନ୍ତା କାଟିକିନା ଆମକେ ଯିବାକେ ପଡବା। ମୁଇଁ ଯାଇକିନା ବି ଆପଣମାନକେ ସିନ୍ଦେରକେ ଏନ୍ଜୟ କରାମି, ହେଲା, don't worry. ଦେଖୁଛନ୍ ତ, ଏଟା ସିନ୍ଦେର ରାସ୍ତା। ଦେଖ, ଆପଣମାନେ ଦେଖିପାରୁଥିବେ କେନ୍ତା ହେଇଛେ ସିନ୍ଦେର ରାସ୍ତା, ଏଟା ଦେଖୁଛନ୍ ତ। ଖାଲି ଜଙ୍ଗଲ ଭିତରେ ପାର ହେଇଯାଏ, ପୁରା ନ୍ୟାଚୁରାଲ ବ୍ୟୁଟି, ଆମର କଳାହାଣ୍ଡିର ଗୌରବ ଆଉ ଗର୍ବ। ଆର୍ ଆପଣ ୱାର୍ଲଡରେ ଯେନ ଘୁମଲେ ବି ନାଇଁ ପାନ୍ ହେଲା, ଇ ଜିନିଷ ପାଇବେ। ବାহ, ବାବା, ଇଆଡ଼େ ସିଧା ଯିବା ତ ବାବା, ସିନ୍ଦେର ଯିବା। ସିନ୍ଦେର ଯିବା। ବାବା, ବନେ ଅଛ? ହଁ, ବାବା କହିନା ବୁଆ। Okay friend. ତ ଫାଇନାଲି ଏ ଫ୍ରେଣ୍ଡସ୍, ଆମେ ସିନ୍ଦେର ପହଞ୍ଚି ଗଲୁ ନା, କାଁ ଯେ କଂକ୍ରିଟ ରୋଡ ଦେଖିକିନା ଇନ ୱାଟରଫଲର ଆବାଜ ହଉଛେ। ତ ଭାଇମାନେ ବି ଆଗ ବସିଛନ୍ ହେ ବାଟେ, ବାକି ଏ ବାଟେ ନାଇଁ ଦିଶା ପାରନୁ। ବାକି ବଢ଼ିଆ ହେଇଛେ ହେଲା। ୱାଟରଫଲର ପାଖାପାଖି ପହଞ୍ଚି ଗଲୁ। ବାह, ଖତରନାକ ସିନ୍ ଦେଖୁଛନ୍ ତ। ଏ ବାବା, ଆମର ଗାଡ଼ି ମାନେ ଖାଲି ଗଦା ନା। ଦେଖନ୍, ଏଟା ସିନ୍ ଦେଖନ୍। ପୁରା ନ୍ୟାଚୁରାଲ ବ୍ୟୁଟି, ପୁରା ଏନ୍ଜୟ। ଏଟା ହେଲା କଳାହାଣ୍ଡିର ଗୌରବ ଆଉ ଗର୍ବ। ଦେଖନ୍, ଇ ନ୍ୟାଚୁରାଲ ବ୍ୟୁଟି କେନ ନାଇଁ ପାଇପାରନ୍, ୱାର୍ଲଡରେ କୌଣସି ଜାଗାରେ ନାଇଁ ପାଇପାରନ୍, ଯେନ୍ଟା କି କଳାହାଣ୍ଡିରେ ଆପଣମାନେ ପାଇପାରବେ। ତ ଆପଣ ଉଟି ଫୁଟି ଯେନ୍ ସିମଲା ଫିମଲା ଯାଉଛନ୍, ହେଟା ଯିବା ଅପେକ୍ଷା ଆପଣ ଆସନ୍, କଳାହାଣ୍ଡିର ଏରିଆ ବୁଲନ୍, ଆପଣ ପୁରା ନ୍ୟାଚୁରାଲ ବ୍ୟୁଟିକେ ଏନ୍ଜୟ କରିକିନା ଯାଇପାରବେ। ହଁ କି ନାଇଁ ଭାଇମାନେ? ପୁରା ନ୍ୟାଚୁରାଲ ବ୍ୟୁଟି ଇନ ଆଭେଲେବଲ୍ ଅଛେ, ଯିଏ ଆଏବା ସେ ଦେଖିକିନା ଯିବା। ନାଇଁ ଦେଖଲା ଲୋକ କାଁ କରବା, ନାଇଁ କେଁ? ତ ଫ୍ରେଣ୍ଡ, ଦେଖିପାରୁଥିବେ, ଏନ୍ତା ବଢ଼ିଆ ଜାଗା ଦେଖୁନ୍। Wow, so beautiful. ତ ଫ୍ରେଣ୍ଡ, ଦେଖୁନ୍, ଏଟା ପୁରା ମସ୍ତ ବନିଛେ ସିନ୍ଦେରର ଏରିଆ ପୁରା। ତ ମୁଇଁ ଆପଣଙ୍କୁ ପୁରା ଏରିଆ ଦେଖାବାକେ ଲାଗି ଟ୍ରାଏ କରୁଛେଁ, ହେଲା। ଦେଖୁନ୍, ଏଟା ପୁରା ଦେଖି ପାରୁଥିବେ। ବାପ ରେ, ଆମର ଦୋସ୍ତ ଲୋକ୍ ଆଇକିନା ଦେଖୁନ୍ କେନ୍ତା ଏନ୍ଜୟ କରୁଛନ୍ ନା, ଦେଖୁନ୍ କେନ୍ତା ଏନ୍ଜୟ କରୁଛନ୍, ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍ ସିନ୍ଦେର ଜୋର ଜବରଦସ୍ତ ଆଉ ନ୍ୟାଚୁରାଲ ବିୟୁଟି। ଦେଖୁନ୍, ଏଡ଼େ ସୁନ୍ଦର ହେଇଛେ, ଆପଣ ଅନବିଲିଭେବଲ, ସୋ ବ୍ୟୁଟିଫୁଲ, ଆପଣ ବିଶ୍ୱାସ ହିଁ ନାଇଁ କରିପାରନ୍। ଦେଖୁନ୍, ଏଡ଼େ ସୁନ୍ଦର ଜାଗା, ବାପ ରେ। ଆପଣମାନେ ଆସନ୍ ବୁଲିକିନା ଯାଉନ୍। କଳାହାଣ୍ଡିରେ ଏନ୍ତା ଏନ୍ତା ଜାଗା ଅଛେ, ଆପଣ ବିଶ୍ୱାସ ହିଁ ନାଇଁ କରିପାରନ୍, ହେଲା। ବା, ଦେଖୁନ୍, ମୁଇଁ ଆପଣଙ୍କ ପାଖେ ଯାଇକିନା ଦେଖଉଛେଁ, ଅନବିଲିଭେବଲ ପୁରା, ହେଲା। ତ ଆପଣମାନେ ଯେନ୍ ଅଲଗା ଅଲଗା ଜାଗା ବୁଲି ଯିବା ଅପେକ୍ଷା ଆପଣମାନେ ଆସନ୍, କଳାହାଣ୍ଡିରେ ଏନ୍ତା ଜାଗାମାନେ ଅଛେ, ଆପଣ ଆସନ୍, ଏନ୍ଜୟ କରନ୍ ଯାଉନ୍, ହେଲା। ହଁ, ଭଞ୍ଜା। ୟା, ସୋ ବ୍ୟୁଟିଫୁଲ, ଦେଖି ପାରୁଥିବେ ଏଇଟା। So enjoy to natural beauty. ଏଡ଼େ ସୁନ୍ଦର, ଦେଖି ପାରୁଥିବେ, ଏଡ଼େ ସୁନ୍ଦର। ଏଇଟା ଆମର କାଣା ପାସରି ଗଲି ନା, ପାସରି ଯାଉଛେ। ଏ ଭଞ୍ଜା, କେନ୍ ଜାଗା ନୁ ଏଇଟା? ସିନ୍ଦେର, ସରି, ସିନ୍ଦେର, ସିନ୍ଦେର। ସୋ ବ୍ୟୁଟିଫୁଲ, ଏନ୍ଜୟ କରବାର। ଗାଧମା କେ? ଗାଧମା, ଗାଧି କିନା ତ ଯିମା ସିଓର, ହେଲା, why not? ଗାଧମା ଯିମା, ହେଲା। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ ଏଡ଼େ ସୁନ୍ଦର ଜାଗା। ଆମର କଳାହାଣ୍ଡିରେ ଏନ୍ତା ଜାଗାମାନେ ଅଛେ, ଅନବିଲିଭେବଲ, ସୋ ବ୍ୟୁଟିଫୁଲ। ଆପଣମାନେ ଆସବେ, ଏନ୍ଜୟ କରିକିନା ଯିବେ। ବହୁତ ସୁନ୍ଦର। ଉପରେ କାଁ ହେଲା, ଆମର ପାର୍ଟି ବାଲେ ସେଲଫି ନଉଛନ୍। ଏଡ଼େ ସୁନ୍ଦର, ସୋ ବ୍ୟୁଟିଫୁଲ। ଏ ବାପରେ, ଦେଖୁଛନ୍ ତ? ତ ଆପଣଙ୍କୁ ଫେର୍ ଦେଖାବାକେ ଚାହିଁବି ଘୁମେଇକିନା କ୍ୟାମେରା। ଦେଖୁନ୍, ଏଡ଼େ ସୁନ୍ଦର ଜାଗା ତାଠୁ ଆଉ ଅଧିକା କେନ ନାଇଁ ପାନ୍, ଯେନ୍ଟା କି କଳାହାଣ୍ଡିରେ ମିଲବା। तू मेरी आँखों की निंदिया। ଏଟା ମାମୁଁ ଜଗିଛନ୍, ଏଟା ଡକ୍ଟର। ବାह, କେନ୍ତା ଗାଧୁଛି ଦେଖୁଛ ତ? ବାକି ଆମେ ନାଇଁ ଗାଧି ନା, ପେନ୍ ମାରୁଛେ, ସେ ପେନ୍ ମାରଲେ। ହେ, କିନା ଗାଧୁଛନ୍ ଦେଖୁଛନ୍ ତ। ଏଟା ସିନ୍ଦେର ୱାଟରଫଲ୍ ଫ୍ରେଣ୍ଡ। ତ ଫ୍ରେଣ୍ଡସ୍, ଫାଇନାଲି ଆମେ ସିନ୍ଦେରର ପହଞ୍ଚି ଗନୁ। ଏଟା ସିନ୍ଦେରର ସିନେରୀ ଦେଖି ପାରୁଥିବେ। ବୁଆ, ଦେଖ, ନ୍ୟାଚୁରାଲ ବିୟୁଟି ଏନ୍ଜୟ। ଦେଖ, ଏଡ଼େ ସୁନ୍ଦର ଲାଗୁଛେ, ନାଇଁ କହନା। ତ ମୁଇଁ ତଲକେ ଯାଇକିନା ବି ଆପଣମାନକେ ଦେଖାବି, ଭାଇମାନେ ଗାଧୁଛନ୍। ଏଟା ପୁରା ଏରିଆ ଭଞ୍ଜା ଅଛନ୍, ଜାନବ କା? ହେ ଯେ ବୁଆ, ଫଟୋ ଫଟୋ, ଭିଡ଼ିଓ ଫିଡ଼ିଓ ମାନେ ଆମର ପାର୍ଟି ବାଲେ ବନଉଛନ୍। ମୁଇଁ ଆପଣଙ୍କୁ ପୁରା ଦେଖାବାକେ ଟ୍ରାଏ କରବି। ଦେଖନ୍, ଦେଖନ୍, ଏଟା ସିନ୍ଦେର, ଯେନ୍ଟା କି ଆମର ରାମପୁର ଏରିଆରେ ଅଛେ। ପାର୍ଟି ବାଲେ ଗାଧି ସାରା ମୁଇଁ ପୁରା ଏରିଆ ଆପଣମାନକେ ଦେଖାବାର ଲାଗି ଟ୍ରାଏ କରୁଛେଁ। ଦେଖନ୍, ବହୁତ ବଢ଼ିଆ ଜାଗା। ଏତେ ପାର୍ଟି ବାଲେ ଏଟା ଗାଧୁଛନ୍ ଭିତରେ ଯାଇକିନା, ଆମେ ତଲକେ ଯାଇକିନା ମୁଇଁ ଆପଣଙ୍କୁ ଦେଖାବି। ଦେଖନ୍, ବୁଆ, ନ୍ୟାଚୁରାଲ ବିୟୁଟି ଏନ୍ଜୟ, ହେଲା। ଦେଖନ୍, ଏ ଭଞ୍ଜା, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ବଢ଼ିଆ। ହେ, ବହୁତ ବଢ଼ିଆ। ଏ ଗୁରୁବା, କାଁ ହାଲ ବା? ହାଲ ବା, କାଁ ହାଲ ବା? ତୋ ମନର ମୋ ମନର ଗୋଟିଏ ଠିକଣା। ହଁ କି ନାଇଁ ଗୁରୁବା? ରାସ୍ତା ପହଞ୍ଚି ଗନୁ, ଚଲୋ ଜୁମ୍। କେନ୍ତା ଲାଗୁଛି ବୁଆ? ଏ ଭାଇ, ଏକ ନମ୍ବର ଅଛେ ତଲେ। ହଁ, ଜୀବନ ଛାଡ଼ି ଯାଉଛି। ଜୀବନ ନାଇଁ ଛାଡ଼ବା, ଜୀବନ। ଏବା କଡି ବି ଅଛେ ରେ ବୁଆ। କାଁ ତାମାନେ କଡି ବି ଅଛେ। ଚଲୋ, ରାସ୍ତା ଦେଖିନା ଆଛୁଁ। ଆରେ, ହଁ, କଡି ନେମୁ ନା ଯେ, ଗଲା ବେଲେ ନେମୁ କେନ୍ ଅଛୁଁ। ଫ୍ରେଣ୍ଡସ୍, ମୁଇଁ ଉପରେ ତ ଦେଖାଲି ଆପଣମାନକେ, ତଲକେ ଯାଇକିନା ପୁରା ତଲରୁ ସିନ୍ ଦେଖଉଛେ ରହନ୍। ତ ତଲକେ ଯାଇକିନା ଦେଖାବାକେ ପଡ଼ବା। ରହ, ମୋକେ ଛାଡ଼ିକିନା ନାଇଁ ଉଡ଼ି ଦିଅ ନା। ଏ ବାପରେ, ଭାରି କଷ୍ଟ ହେ, ରହ। ହେଦେ କଣ୍ଟା ଲାଗି ଗଲା ନା, ଦେଖୁଛନ୍ ତ, କଣ୍ଟା ବି ଲାଗି ଯାଉଛେ ଗୋଡ଼େ ହାତେ। ମଜା କେନ୍ତା ଦଉଛନ୍ ନା ଦେଖ। ହଁ, ମୁଇଁ ତଲକେ, ଇଟା ରାସ୍ତା କି? ହଁ। ଇବା ରହ, ମୋକେ ଧରିକିନା ଯିବ, ରହ ନୁ, ଗୋଟେ ହାତ ନେ ଚାଲବା। ତ ଫ୍ରେଣ୍ଡ, ଦେଖନ୍ ତ, ଇ ରାସ୍ତା ମୁଇଁ ତଲକେ ଯାଇକିନା ଆପଣଙ୍କୁ ପୁରା ଭ୍ୟୁ ଦେଖାବି ସିନ୍ଦେର। ଆପଣ ଆସନ୍, ବୁଲିକିନା ଆସନ୍, ସରି, ବୁଲି ଆସନ୍। ଇବାର ରାସ୍ତା ନାଇଁ ନା, ମୁଇଁ ତମକୁ ଯେନ୍ଟା ଦେଖାଲି ହେଟା ରାସ୍ତା। କେନ୍ ରାସ୍ତା ନାଇଁ ସେ। ତଲକେ ଯିବା ଲାଗି ଏ କୁଚେ ରାସ୍ତା ଦେଇକିନା ଯିବାକୁ ପଡୁଛେ, ଦେଖି ପାରୁଥିବେ। ଭାରି ମୁସ୍କିଲ ହେ। ଦେଖୁଛନ୍ ତ, ବାରେ ସରଲି ସୁରଲା ବି ଯିବାକୁ ପଡୁଛେ। ଏନ୍ତା ରାସ୍ତା ଦେଇକିନା ଆମକେ ଯିବାକୁ ପଡୁଛେ। ତ ଫ୍ରେଣ୍ଡସ୍, ଦେଖନ୍, ସିନ୍ଦେର ୱାଟରଫଲ୍ ଆପଣମାନକେ ପୁରା ଏରିଆ ମୁଇଁ ଏନ୍ଜୟ କରୁଛେଁ ଏଇଟା। ହା, ବା! ଚାଲ, ଆମେ ତଲକେ ଯାଉତା। ବା, ଗାଇଦେଲ। ଗାଇଦେଲ କେଁ? ୱାଓ! ଏବେ ସିଣ୍ଡେର ୱାଟରଫଲ୍। ଆପଣମାନେ ଉପରେ ଦେଖନ୍, ତଲରଟା ଏନ୍ଜୟ କରୁନ୍। କେନ୍ତା ଲାଗୁଛେ ଦେଖନ୍ ତ, ଦେଖନ୍, ଆପଣମାନେ ଦେଖନ୍ କେନ୍ତା ଲାଗୁଛେ। ମସ୍ତ, ସୋ ବ୍ୟୁଟିଫୁଲ, ଏନ୍ଜୟ ମୋମେଣ୍ଟ, ଏଡ଼େ ସୁନ୍ଦର ନାଇଁ କହନା। ଏ ବୁଆ, ସରଲି ସୁରଲା ବେଲେ ଉଡ଼ି ଯିମୁ, ଦେଖି ନା, ଦେଖି ନା, ସରଲି ଯିମୁ। ଦେଖୁନ୍, ସିନ୍ଦେର ୱାଟରଫଲ୍‌ର ପୁରା ନଜାରା। ହଁ କି ନାଇଁ ମତେ? କୋଉଠି କରିଛ? ଏତେ ଏନ୍ଜୟ ଦେଖୁନ୍। ଏତେ ସୁନ୍ଦର। ଆପଣ ଦେଖୁନ୍, ଏଟା ସିନ୍ଦେର ୱାଟରଫଲ୍। ବର୍ତ୍ତମାନ ଆମେ ଛାଡ଼ମା ହେଲା, ଦେଖିପାରୁଥିବେ। ପୁରା ଏରିଆ ଆପଣମାନଙ୍କୁ ପୁରା ଦେଖଉଛେ ମୁଇଁ, ଏଟା ଦେଖୁନ୍। ଆଉ ତଲକେ ଗଲେ ବି ହେଇଥିତା ଯେ, ବାକି ତଲକେ ଯିବାଟା ବହୁତ ଡେଞ୍ଜର ହେ। ତଲେ ବି ଫେର୍ ୱାଟରଫଲ୍ ଯାଉଛେ ବଲନୁ, ବିପଦ ହେଇପାରେ ହେଲା। ବାକି ରିସ୍କ ନାଇଁ ଉଠାଏ ଦେଖ। ତଲେ ବି ବାକି ରାସ୍ତା ଅଛେ, ବାକି ରିସ୍କ ନାଇଁ ଉଠେଇ ହେଲା। ତେନୁ ମକେ ଯିବାକେ ପଡ଼ବା। ଓକେ ଫ୍ରେଣ୍ଡସ୍, ଆପଣମାନକେ ଏତ୍କି ଦେଖାଲି। ଆଉ ଏରିଆ ଟିକେ ଦେଖେଇ ଦେସି। ଏଟା ତଲକେ ଯାଉଛେ ପାହାଡ଼ ପୁରା ଏରିଆ ଦେଖୁନ୍। ଏଟା ହେଲା ସିନ୍ଦେର ୱାଟରଫଲ୍, ଆପଣମାନେ ଦେଖିପାରୁଥିବେ ସିନ୍ଦେର ୱାଟରଫଲ୍‌ର ନଜାରା। ଓକେ ଫ୍ରେଣ୍ଡସ୍, ଓକେ, ଦେଖୁନ୍। ଏ ବାପଟେ ବାଲେ, କାଁ ହାଲ ବା? ଜୟ ଶିବ। ତ ଫ୍ରେଣ୍ଡସ୍, ଇ ରାସ୍ତା ଦେଇକିନା ଯିବାକେ ପଡୁଛେ, ଆର୍ କାଁ କରାଯିବା? ସିନ୍ଦେର ୱାଟରଫଲ୍ ମୁଇଁ ଏବେ ଜଷ୍ଟ ଛାଡ଼ଲି। ର ଏ ଛୋଟେ, ଆରେ ର ନୁ, ଆରେ। ଓକେ ଫ୍ରେଣ୍ଡସ୍, ଉପରକେ ଯାଏସି ହେଲା, ତାପରେ କଥା ହେମା। ଘିଚ, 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 ଘିଚ। ଛୋଟେ କେନ୍ତା ଘିଚ। ର, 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 ର। ହଁ, ଘିଚ। ର, ର, ସିଧା, ସିଧା। ର, ଘିଚ ଏବେ। ଓମ୍ ନମଃ ଶିବାୟ, ଜୟ ଭୋଲେ। ଚାଲ, ଚାଲ। ଓକେ ଫ୍ରେଣ୍ଡସ୍, ଉପରକେ ଯାଏସୁଁ ଥା। ଭାରି କଷ୍ଟ ହେ ହୋ। ଚଢ଼ବାଟା ଦେଖୁଛନ୍ ତ, ଉପରକେ ଚଢୁଛୁ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲା, ଆମେ ଏନୁ ବାହାରି ଯିମୁ। ଏଟା ସିନ୍ଦେର ୱାଟରଫଲ୍ ଆପଣମାନେ ଦେଖିପାରୁଥିବେ, ତଲେ ଦେଖାଲି ପୁରା ନଜାରା ଭିଉ। ତ ଫ୍ରେଣ୍ଡସ୍, ଏବେ ହମକେ ଯିବାକେ ପଡ଼ବା, ଟାଇମ୍ ବି ହେଇଗଲା ନା, ବାକି ଗୋଡ଼ ହାତ ବି ଦୁଖୁଛେ ନା, ମାନେ ଖାଇବାର ବି ନାଇଁ ଥା। ତ ଓକେ ଫ୍ରେଣ୍ଡସ୍, ଇ ଭ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗଲା, ତ ଲାଇକ୍, କମେଣ୍ଟ, ସେୟାର କରନ୍, ଆର୍ ଆପଣମାନେ ସପୋର୍ଟ ଦରକାର ଫ୍ରେଣ୍ଡସ୍, ଯଦି ସପୋର୍ଟ ନାଇଁ ମିଲଲା ବେଲେ ନାଇଁ କାମ ଦିଏ ନା। ଓକେ ଫ୍ରେଣ୍ଡସ୍, ତ ଇ ଭ୍ଲଗ୍‌କେ ଇନ ଏଣ୍ଡ କର୍ମା, ଆଗେ ଯିମୁ ତ ହେଲା, ଆଗେ ଏଣ୍ଡ କର୍ମା, ଚାଲନ୍। ବା ଦେଖୁଛନ୍ ତ, ଇ ସିଢ଼ି ନା ଚାଲି ଚାଲି ତ ଫ୍ରେଣ୍ଡସ୍ ଗୋଡ଼ ହାତ ଦୁଖି ଯାଉଛେ ନା। ବା ଦେଖୁଛନ୍ ତ, ନାଇଁ ଚାଲଲେ ଆଗ ବାଟେ କେନ୍ତା ଚାଲୁଛନ୍ ଦେଖୁଛ ତ, ଗଣ୍ଟିଆ ମାନେ। ଦେଖୁଛ ଗଣ୍ଟିଆ କେନ୍ତା ଚାଲିଛେ, ଆମର ଯୁଗେ ଇ କେନ୍ ଆନୁ ଦାମୋଦର ଗଣ୍ଟିଆ ଚାଲିଛେ ଆଗ ବାଟେ ବୁଆ। କଲିଆଖୁଣ୍ଡର ଦାମୋଦର ଗଣ୍ଟିଆ। ତ ଦାମୋଦର ଗଣ୍ଟିଆ। ହଁ ବାପା। ହଁ, ହଁ। କେନେ ଯିମୁ ତା ରହ, ଯିମୁ, ରହ ତ ଏଟା ଉତରିକି ଆସୁଛୁ। ଯେ କାଳାହାଣ୍ଡି। ତ ଫ୍ରେଣ୍ଡସ୍, ଅଲରେଡ଼ି ଆମେ ଉପରକେ ପଲେଇ ଆଇନୁ। ଏବେ ଯିମୁ ନା ବଛୁ ବା। ବାକି ସଁ ସଁ ଲାଗିଛି ଯେ ସିଢ଼ି ଚଘବାଟା। ତ ଏରିଆ ଆଉ ଥରେ ମୁଇଁ ଆପଣଙ୍କୁ ଦେଖେଇ ଦଉଛେ ହେଲା। ବହୁତ ବଢ଼ିଆ ୱାଟରଫଲ୍‌ଟେ ହେଲା। ସିନ୍ଦେର ୱାଟରଫଲ୍। ବହୁତ ମସ୍ତ ଲାଗୁଛେ ଆଉ ଭଲ୍ ଭଲ୍ ଲାଗୁଛେ। ଓକେ ଫ୍ରେଣ୍ଡସ୍, ଆଉ କାଣା କର୍ମା? ଯାଇକିନା ଖାଇବାର ଅଛେ ତ, ଭୋକ ଲାଗଲା ନା ହେଲା। ଖାନା ମିଲବା କି ନାଇଁ ମିଲବା ଗ୍ୟାରେଣ୍ଟି ବି ନାଇଁ ନା। ତ ଇ ଭ୍ଲଗ୍ ଫ୍ରେଣ୍ଡସ୍ ଇନ ଏଣ୍ଡ କର୍ମା। ଫେର୍ ନେକ୍ସଟ ଭ୍ଲଗ୍‌ରେ ଦେଖାବା। तब तक बाय बाय फ्रेंड्स।